ଗୁଡ୍ ମର୍ଣ୍ଣିଂ, ସୁପ୍ରଭାତ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକି ଥିବେ। ତ ଆମେ କେନ ଭଲ୍ ନାଇଁ ନା ବୋଲଛନ୍, ଆମେ ବି ଭଲ୍ ଅଛୁଁ। ଆଜି ଫିର୍ ଗୁଟେ ଛୋଟିଆ ଭ୍ଲଗ୍‌କେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ତ ଝୁନୁ ଆର୍ ସାନ୍ଲି ମା ଯାଇଛନ୍ ମୁଗଫୁଲି ପକେଇ ସକାଲର 5 ବଜାର କଡ଼କଡ଼ାତର ଶୀତରେ। ଆରୁ ମୁଇଁ ଏବେ ଜଷ୍ଟ ଗାଧେଇ କରି ଆସିଛେଁ, 8 ବାଜଲା ନା। ସିଆଡ଼େ ମୋର୍ ମଝିଆ ମା କିନି ଜୁଏ ଧରେଇ କରି ତେଲ୍ କଢ଼େଇ ବସେଇ କରି ବେସନ ଚଟକି କରି ରଖିଦେଇଛେ, ମୁଇଁ ଇଛନ୍ ଗଲେ ଛାନମି। ତ ଆପଣମାନେ ତ ଜାନବାର୍ ଲାଗି ଚାହୁଁଛନ୍ ଯେ ମୋର୍ ମଝିଆ ମା କେନ୍ଟା, ମୋର୍ ସାନ୍ଲି ମା କେନ୍ଟା, ମୁଇଁ କାହାର ଟୁକିଲେ, ମୁଇଁ କାହାକେ ମା ବୋଲସି, ମାନେ ସବୁ ଲୋକ୍‌କେ ତ ମା ବୋଲୁଛେଁ, ତ କେନ୍ଟା କେନ୍ ବୋଲିକରି। ତ ମୋର୍ ବଡ଼୍ ମା ଗୁଟେ ଅଛି, ମୋର୍ ମା ଗୁଟେ ଅଛି, ମୋର୍ ମଝିଆ ମା ଗୁଟେ ଅଛି, ମୋର୍ ସାନ୍ଲି ମା ଗୁଟେ ଅଛି, ମାନେ ମୋର୍ ଚାରିଟା ମା ଅଛନ୍ ଆର୍ ତିନ୍ ଭାଇ। ତ ମୁଇଁ ଆଜି ବତାମି ଯେ ମୋର୍ ଭିଡିଓରେ କାଁ ହେଲା ଯେ ନାଇଁ ଆସନ୍। ବାକି ତ ସମସ୍ତେ ଜାନିଛନ୍, ବାକି ଗୁଟେ ଅଧେ ଯେନ୍ କମେଣ୍ଟ ଆଏସି, ସେଟା ହିଁ ତ ଥମ୍ବନେଲ୍ ଟାଇଟେଲ୍ ଥିସି କି ନି। ତ ଚାଲ ଫେର୍ ବେଶୀ ବକର ବକର ନାଇଁ କରିକି ଷ୍ଟାର୍ଟ କର୍ମା। ମୁଇଁ ପହଲା ଚା ପାଏନ୍ ବନେଇ ସାରସି, ତାରପରେ ଚୁଆଁଶାଲକେ ଯିମି, ଆରାମସେ ବସିକି କଥା ହେମି ଆପଣମାନଙ୍କ ସାଙ୍ଗେ। ଏଇନେ ମୋର୍ କଥାବାର୍ତ୍ତା ଶୁନିକରି ପଡ଼ୁଆ ମାନେ ସବୁ ଉଡ଼ୁଛନ୍ ଉପରେ ଉପରେ। ତ ଏଇ ଯେନ୍ ଠିଆ ହେଇଛେଁ, ଇଟା ହଉଛେ ମୋର୍ ମଝିଆ ମା ଘର୍ ଘର୍, ଆର୍ ଯେନ୍ କାଥି ଅଛି, କାଥିର ସିଆଡ଼କେ ଅଛି ମୋର୍ ମା ଘର୍ ଘର୍। ତ ମାନେ ଗୁଟେ ହିଁ ଘର୍ ଥିଲା। ଯେତେବେଲେ କିନି ମୋର୍ ବାପା ମାନେ ବିହା ବରପନ୍ ହେଲେ, ତ ମୋର୍ ଆଈ କିନି, ମାନେ ମୋର୍ ଆଈ ଦଦା ସେ ଘରକେ କାଥି ଗୁଟେ ଗୁଟେ ଦେଇକରି ଡିଭାଇଡ୍ କରିଦେଲେ, ଅଲଗା ଅଲଗା କ୍ୱାର୍ଟର, ମାନେ ଅଲଗା ଅଲଗା ଘର୍ କରିକିରି। ତ ସେଟା ହିଁ କଥା ଏ, ନହେଲେ ଆଗ ତ ଇନିକେ କିନି ମଝିଆ ମା ଘରେ ବାହାରୁଥିଲେ, ଆମେ ସିଆଡ଼ୁ ଏନ୍ତା ବାହାରୁଥିନୁ। ଦୀପକ ହେଲା ପରେ, ମାନେ ମୋର୍ ଭାଇ ହେଲା ପରେ କାଥିଟା ଛେକି ଦେଇଥିଲେ। ଆଉ ଇନିକେ କିନି 1 ହିଁ ମିଟର ଲାଗିଥିଲା ଦୁଇ ଘର୍ ଲାଗି, ତ ହେଥିଲାଗି ସେ ଜାଗାଟା ଏବେ ବି ଖାଲି ହିଁ ଅଛି। ତ ଚାଲ ଫେର୍, ବେଶୀ ଆରୁ କଥା ନାଇଁ ହନା, ସେ ଡାକନା ପଡ଼ଲା ନା, ଆରୁ ମୋର୍ ମଝିଆ ମାକେ ସନ୍ତୁଷ୍ଟି ନାଇଁ ନା, ଯଦି ମୁଇଁ ଲେଟ୍ ହେମି ବୋଇଲେ ସେ ନିଜେ କରି ପକାବା, ଆର୍ ଯେନ୍ଟାକି ମୁଇଁ ନାଇଁ ଚାହେଁ। ତ ଚାଲ ଯିମା। ମୋର୍ ମଝିଆ ମା କିନି ସବୁ ପ୍ରିପାରେସନ୍ କରିକିରି ଇନ ରଖି ସାରିଥିଲା ନା, ତ ମୁଇଁ ଏଇଟା ତେଲ୍ ବି ଗରମ କରିଦେଇଥିଲା ନା, ବସ୍ ଖାଲି ଛାନବାର୍ ବାକି ଥିଲା। ଆର୍ ମୁଇଁ କିନି ଲେଟ୍‌କେ ଉଠୁଛେଁ। ଆକ୍ଚୁଆଲି କିନି କାଁ କାମ୍ କର୍ମି, ମତେ ହଦରା ଲାଗ୍ସି କହ। ଆମର୍ ନିଜର୍ ଘରେ ଥିଲେ କିନି ଲୋକ୍ କାଁ ବୋଲବେ ଗୁଟେ ଜିନିଷଟା ଥିସି, ଲେକିନ୍ ଇନକେ ଆସିଲେ ମୋର୍ ମାନେ ଯେତେବେଲେ ଇଚ୍ଛା ହେବା ମୁଇଁ ହେତେବେଲେ ଗାଧି ଯିମି। ତ ମୁଇଁ ଗାଧି ଯାଏସିଁ 7, 7:30 ବଜେ, ସିଆଡ଼ୁ ଫେର୍ ଫିରମି 8, 8:30 ବଜେ। 7 ବଜେ ଗଲେ 8 ବଜେ ଆର୍ 7:30 ବଜେ ଗଲେ 8:30 ବଜେ। ତ ଆସ୍ବାକେ କିନି ଲେଟ୍ ହେସି, ତ ଲେଟ୍‌କେ ହିଁ ଚାହା ପିଇବାର୍ ହଉଛେ ଆମର୍, ଜାନିଛ କିନି। ମାନେ ପାଖାପାଖି କିନି ଆଏଜ୍ ଆମେ 9:30 ବଜେ, ମାନେ 9:30 ଟାଇମ୍‌ରେ ଏନ୍ତା ଆମେ ଚାହା ପିଇଛୁଁ, ଯେନ୍ତା, ଜାନିଛ କିନି। ତ ଇନ କିନି ମୋର୍ ମଝିଆ ମା ଆର୍ ମୁଇଁ କଥା ହେଇ ହେଇ କରି ଇନ ବନଉଥିଲୁଁ। ଆର୍ ପ୍ରାୟ ଲୋକ୍ ଭାବସନ୍ ଯେ କିନି ମୋର୍ ମଝିଆ ମା ମୋର୍ ମା ଏ ବୋଲିକରି, ବାକି ହେନ୍ତା ନାଇଁ ସେ। ତ କେନ୍ତା ହେଇଛେ କି ମୁଇଁ ବି ନି ଜାନେ, ବାକି ସେ ଗୁରା ଦିଶି। ଆର୍ ମୋର୍ ବଡ଼୍ ନାନୀକେ ଯଦି ଦେଖବ ବେଲେ କିନି ପୁରା ଡିଟୋ ମଝିଆ ମା ବାଗି ଦିଶସି, ବାକି ମୁଇଁ ତ ହାଇଟ୍‌ରେ ବି ବଡ଼୍ ଅଛେଁ, ହେଁ। ତ ସେ ଗୁରା ଦିଶସି, ମୁଇଁ ବି ଗୁରା ଦିଶସି କିନି, ହେଥିର୍ ଲାଗି ସଭେ ହେନ୍ତା ଭାବସନ୍। ତ ମତେ ଜଣେ କମେଣ୍ଟ ବି କରିଥିଲେ, ଦିଦି, ଯେନ୍ ମାନେ ଗୁରା ଚମକେ ନେଇକରି ବେଶୀ ଘମଣ୍ଡ କରସନ୍, ସେମାନକର୍ ମାନେ କାଣା ଥିବା ହେଁ ବୋଲିକରି। ତ ହେନ୍ତା ଦେଖବ ବେଲେ ମୁଇଁ ବି ବେଶୀ ଗୁରା ନାଇଁ ସେ, ମାନେ ମୁଇଁ ବି ଜଷ୍ଟ ଟିକେ ଟିକେ ଗୁରା ଦିଶସି। ତ ଯେନ୍ ମାନେ ବି ଗୁରା ଚମକେ ନେଇକରି ଘମଣ୍ଡ କରସନ୍, ଗୁରା ଲୋକ୍ ତ ଘମଣ୍ଡ କରବେ, ବାକି ଦେଖେ ନାଇଁ ହେବାର୍ କଥା। ଆରୁ ଯେନ୍ ମାନେ କଲା ଅଛନ୍, ମାନେ ଯେନ୍ଟା କି ଦେଖ, ଆମେ ପଛଆଡ଼େ ତ କାହାକେ କହୁଛୁଁ, ମୁହଁ ଆଗେ ବି ଗୁଟେ ଗୁଟେ ଲୋକ୍, ଏ ମୁଇଁ ତ କେତେ ଗୁରା ଅଛେଁ, ତୁଇ ତ କେତେ କଲା ଅଛୁ, ପୁରା ଏନ୍ତା ଟାଇପ୍‌ର ଦେଖେ, ମାନେ କହିଦେସନ୍, ବଟ୍ ତାକର୍ କହେବାର୍ ଟୋନ୍ ଅଲଗା ପ୍ରକାର ଥିସି, ଏନ୍ତା ମୁଇଁ ଦେଖିଛେଁ। ମାନେ ଯେନ୍ଟା କି ସେ ଛି ଛି ଟାଇପ୍‌ର, ଘୃଣା ଟାଇପ୍‌ର କରସନ୍, ତ ହେନ୍ତା ଭଲ୍ ନାଇଁ ଲାଗେ ମତେ ବି। ତ ସେମାନେ ବହୁତ ସାରା ଜିନିଷ୍ ଲେଖିଥିଲେ, ବାକି ତାକର୍ କମେଣ୍ଟ କିନି ମତେ ନାଇଁ ମିଲଲା, ତ ମୁଇଁ ସେ ବହୁତ ସାରା ଜିନିଷ୍ ଆର୍ ମୁଇଁ ସୋର୍ କରି ନାଇଁ ପାରେ। ଇବାଟେ ପଢ଼ମି, ଇଆଡ଼େ ମୁଇଁ ପାସରି ଯାଏସିଁ, ଟିକେ ଅଛେ ବସ୍ ଖାଲି ସୋର୍ ଥିସି। ତ ଯେନ୍ ଜିନିଷଟା ଆମର୍ ପାଖେ ଅଛେ, ସେ ଜିନିଷ୍‌କେ ନେଇକି ତ ସବୁବେଲେ ଘମଣ୍ଡ କରସନ୍ ଏଖା, ଲେକିନ୍ କାହାକେ ନିଚା ବି ନାଇଁ ଦେଖାବାର୍ କଥା, ମୁଇଁ ହେନ୍ତା ଭାବସିଁ। ଆର୍ କାହାକେ ନିଚା ଦେଖାବ, କହେବାର୍ ଟୋନ୍, ମାନେ କାହାକେ ମଜାକ୍‌ରେ ପଦେ କହିଦେବ, ସେଟା ଅଲଗା କଥା। ତାହାକେ କହେବାର୍ ଟୋନ୍‌ରେ ବି ଗୁଟେ ଜଣା ପଡ଼୍ସି ଯେ ସେ ତମକେ ନେଇକରି କେତେ ଖରାପ୍ ଭାବୁଛେ, କେତେ ଖରାପ୍ ସେ ଜିନିଷଟା ଇ କରୁଛେ ବୋଲିକରି। ତ ଇନ କିନି ଇଟା ଦେଖ, ଚୁଇଲ୍ ସାଲେ କିନି ହେଦିନ ତେଲ୍ ଛିଟକିଛେ, ଫେର୍ ବି ଆଏଜ୍ ଆସିକରି କଲେ କଲେ ଶୁଇଛେ। ଆର୍ ମୁଇଁ ଇଆଡ଼େ ଛାନୁଥିନି ପକୋଡ଼ି, ତ ଇ ବିଚାରୀଟା ଶୁଇଛେ ବେଲକେ ଆର୍ ତାହାକେ ଡିଷ୍ଟର୍ବ କରବ କେ କହ, ସେ ଶୁଇଥାଉ ଆରୁ ଆମେ ଆମର୍ କାମ୍ କରି ପକାମା ନିକେଁ। ତ ହେତ୍କି ଟାଇମ୍‌ରେ କିନି ଆମର୍ ଅଂଶିକା କଲେ କଲେ ବେଟି କରିକିନି ଗୁଟେ ଧରିକରି କଲେ କଲେ ପଲେଇ ଯାଇଛେ। ଇଟା ଦେଖୁଛ କିନି, ନୁକେ ନୁକେ କରି ଖାଉଛେ। ଆର୍ କହେନି ଯେ କିନି ମୁଇଁ ଇନ ନାଇଁ ଖାଏବୁ, ଜାନିଛୁ କିନି, ଘର୍ ଦେବତା ଭଲ୍ ମାନେ ଚୁଇଲୁ କାଢ଼ି କରି ଖାଇଲେ କିନି ଡରାସି ବୋଲିକରି କହେନି ଯେ କିନି, ଆମର୍ ଘରେ କେନ୍ତା ଖାଏସି ବୋଲଛି ଫିର୍ ମତେ, କାଏଁ କହେବ କହ? फाइनली ସରଲା ଇନ ପକୋଡ଼ି ବନାବାଟା। और हाथ में जादू है। ଆମର୍ ବିଲେଇ ଛୁଆ ଦେଖିଛ କେନ୍ତା କରୁଛେ ଯେ। 2 ଦିନ କିନି ମୋର୍ ମୁହଁରେ ବ୍ରଣ ବାହାରିବା ଟିକେ କମିଛେ ବାଗି ଲାଗଲା। ଦେଖ, ଫିର୍ ବି ଜନା ପଡୁଛେ କିନି ଇଟା ପୁରା। ହେଥିର୍ଲାଗି ମୋର୍ ମୁହଁରେ କିନି ମୁଇଁ କେମିକାଲ ଜିନିଷ୍ କିଛି ବି ନା ଲଗା। ମୁଇଁ ବହୁତ କିନି ହୋମମେଡ୍ ଜିନିଷ୍ ହିଁ ବନାସି, ଆର୍ ସାବୁନ୍ ବି ପ୍ରାୟ ମୁଇଁ ହିଁ ବନାସି। ସାବୁନ୍ ୟୁଜ୍ ବି ନାଇଁ କରବାର୍ ବୋ ଏଥର, ଗଲା ଥର ବନେଇଥିନି ମୁଇଁ। ଖରା ଦିନରଟା, ଶୀତ୍ ଦିନରଟା। ଘରକେ ବ୍ୟାଗ୍ ଗୁଟା ହାତେ ଧରୁଛୁ ଯେ। ସୋ ଫ୍ରେଣ୍ଡସ୍, ମୁଇଁ ଆସିଗନି ଛତ୍ ଉପରକେ ଚାହା ବନେଇ କରି ଭୁଜା ମିକ୍ସଚର୍, ମାନେ ଭୁଜା ଆର୍ ପକୋଡ଼ି ଆର୍ ତାର୍ ସାଙ୍ଗେ ପିଆଜ ଧରିକରି ଆରାମସେ ବସ୍ମି ଆର୍ ଛତ୍ ଉପରେ ଖାଏମି। ଖାଇ ସାରଲା ଭିତରେ କିନି ଆପଣମାନଙ୍କର ସାଙ୍ଗେ ଟିକେ ଗପସପ୍ ବି ହେଇଯିମା। ଆପଣମାନଙ୍କର ବହୁତ ସାରା କ୍ୱେଶ୍ଚିନ୍ ଆସି ଯେତେବେଲେ କି ମୁଇଁ ଆମର୍ ଘରକେ ଆଏସି। ହେନ୍ତା ତ ଏନ୍ତା କିଏ ନାଇଁ ନା ଯେ ନାଇଁ ଜାନବାର୍ ବୋଲିକରି। ତ ସଭେ ଜାନିଛନ୍ ଆମର୍ କିନି ଲଭ୍ ମ୍ୟାରେଜ୍ ହେ, ଦେବ୍ ଆର୍ ମୋର୍ ଲଭ୍ ମ୍ୟାରେଜ୍ ହେ। ତ ମତେ ପଚରାସନ୍, ମତେ କହେସନ୍ ଯେ ତମର୍ ତ ତିନ୍, ମାନେ ମା, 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 ସବକେ ମା ବୋଲସନ୍। ତ ତମର୍ ମା କେନ୍ଟା ଦିଦି ବୋଲିକରି। ତ ମୋର୍ ମା ବାପା କିନି ଭିଡ଼ିଓରେ ନାଇଁ ଆସନ୍। ଆରୁ ଯେନ୍ ମାନଙ୍କର୍ ଘରେ ମୁଇଁ ରହେସି, ସେଟା ମୋର୍ ବଡ଼ ବାପା, ମାନେ ମୋର୍ ମଝିଆ ବାପା ଘର୍। ଆରୁ ସେଟା ମୋର୍ ମଝିଆ ମା, ମୋର୍ ସାନ୍ଲି ମା, ସେଟା ମୋର୍ ବୁହେନ୍। ଆଉ ଯେନ୍ ମୁଇଁ ମୋର୍ ନିଜର୍ ବାପା ମା ଅଛନ୍, ସେମାନଙ୍କର୍ ଘର୍ କିନି ଏକ୍ସଟ୍ରା ଅଛି, ମାନେ ଗୁଟେ କାଥି ଅଛି, ମାତ୍ର ଏକ୍ସଟ୍ରା ଅଛି ତାକର୍ ଘର୍। ଆର୍ ସେମାନକେ ଆମେ ଦେଖସୁଁ ବି, କଥା ନାଇଁ ହଉଁ କି ସେମାନେ ବି କଥା ନାଇଁ ହୁଅନ୍ ଆମର୍ ସାଙ୍ଗେ। ତ ଫାଇନାଲ୍ କଥା ଇଟା ଯେ ଏବେ ଯେତେବେଲେ ମୁଇଁ ଆମର୍ ଘରୁ ବାହାରୁଛେଁ, ହେନିକେ ଠିଆ ହେଇକରି ଶାଗ୍ ତୁନ୍ ଘିନୁଛେ ମୋର୍ ମା। ତ ମୋର୍ ମା ମୋର୍ ଆଇ ବଂଶିକା ସାଙ୍ଗେ କଥା ନାଇଁ ହୁଁ, ଆମେ ବି ନାଇଁ କଥା ହୁଁ। ମାନେ ଚିହ୍ନିଛନ୍, ଇଟା ମୋର୍ ମାର୍ ମା ଏ, ଇଟା ମୋର୍ ମାର୍ ବାପା ଏ, ଇଟା ମୋର୍ ମାମା ଏ, ଇଟା ମୋର୍ ମାଇ ଏ, ମାନେ ମୋର୍ ଭାଇ ଭାଇ କି ମୋର୍ ବାପା ମା କଥା ନାଇଁ ହୁଅନ୍। ତ ଆମେ ବି କଥା ନାଇଁ ହଉଁ ବଲ ତ, ସେଟା ହେନ୍ତା ତ ତାକର୍ ଜାଗାରେ ଯେନ୍ ବି ଥିଲେ ହେନ୍ତା କରତା, ମୁଇଁ ବି ଥିଲେ ହେନ୍ତା କରତି। ମାନେ ଯାହାର ମନ୍ ବି ଖରାପ୍ ଲାଗ୍ସି ଏଖା। ଆରୁ ମୁଇଁ ଯେତେବେଲେ ମା ବନିଛେଁ, ମତେ ସେତେବେଲେ କିନି ମତେ ନାଇଁ ଲାଗୁଥିଲା, ମତେ ଲାଗେ କିନି ମୋର୍ ବାପା ମା ହିଁ ଗଲତ୍ ବାଗି ଲାଗେ, ମୁଇଁ ସହି ଏ ବାଗି ଲାଗେ। ମୁଇଁ ସେଥିର୍ଲାଗି ବହୁତ ଲୋକ ସାଙ୍ଗେ ଆର୍ଗ୍ୟୁମେଣ୍ଟ ବି କରିଛେଁ। ଲେକିନ୍ ମୁଇଁ ଏବେ ଯେତେବେଲେ ଗୁଟେ ମୋର୍ ଛୁଆମାନେ ବଢ଼ି ଉଠଲେ, ମୋର୍ ଯେତେବେଲେ ମୋର୍ ଛୁଆମାନଙ୍କର ପ୍ରତି ଯେନ୍ ମୋର୍ ଗୁଟେ ଭାବନା ଅଛି ଯେ, ଭଲ୍ ଘର୍ ଗୁଟେ ଖଟି ଯିବେ, ଭଲ୍ ବର୍ ଗୁଟେ ନିକେ ଯିବେ, ଭଲ୍ ଜାଗା ଗୁଟେରେ ରହେବେ କି ମାନେ ଆମେ ଯେନ୍ତା ଚଲୁଛୁଁ, ଆମନୁ ଭଲ୍ ଷ୍ଟାଣ୍ଡାର୍ଡ଼ ଘରକେ ଖଟି ଯିବେ। ତ ହେନ୍ତା ମୋର୍ ବାପା ମାର୍ ବି ଗୁଟେ ଇଚ୍ଛା ଥିଲା। ତ ଆମେ ଟିକେ ଲୋ ଷ୍ଟାଣ୍ଡାର୍ଡ଼ ଘରକେ ମୁଇଁ ଗନି ଯେତେବେଲେ ଟିକେ, ତ ସେତେବେଲେକେ ତାକର୍ ମନ୍ ବି ଖରାପ୍ ଲାଗଲା। ତାକର୍ ଇଚ୍ଛା ବିରୁଦ୍ଧରେ ଯାଇକରି ମୁଇଁ ଯେତେବେଲେ ବିହା ହେଇଛେଁ, ତ ସେତେବେଲେ ତାକର୍ ବି ମନ୍ ଖରାପ୍ ଲାଗଲା। ହେ ଜାଗାଥି ମୁଇଁ ବି ଥାଇଥିଲେ କିନି ସାୟଦ୍ ମୁଇଁ ବି ହେନ୍ତା ହିଁ ହେତି, ଆର୍ ହେନ୍ତା ହିଁ ରିଆକ୍ଟ କରତି। ତ ସେ କଥା ଉପରେ ଆରୁ ମୁଇଁ କାଣା କହେମି ତାଲି କହ? ମୁଇଁ ଯେତେବେଲେ ଗୁଟେ ମା ବନିଛେଁ, ତ ସେତେବେଲେ ଯାଇକରି ସେ ଜିନିଷ୍ଟା ମୁଇଁ ବୁଝି ପାରୁଛେଁ। ତ ଏବେ ବି ମୋର୍ ମା ହେନ ସାମାନ୍ ଘିନୁଛେ, ଆରୁ ଦୁଇ ଘର୍ କାଥି ଗୁଟିଏ, ତ ବାଟ୍ ଦୁଆର୍ ବି ଗୁଟିଏ ଏଖାନି କେଁ, ତ ଗୁଟିଏ ହିଁ ବାଟ୍ ଦୁଆରେ ବାହାରିସୁଁ, ବାକି ଆମେ କଥାବାର୍ତ୍ତା ନାଇଁ ହଉଁ। ତ ଏଇ ଗୁଟେ ଜିନିଷ୍ଟା ମୁଇଁ ସବୁ ଭିଡ଼ିଓରେ ପ୍ରାୟ କହେସି, ଆର୍ ସବୁ ଭିଡ଼ିଓରେ ପ୍ରାୟ ଆଏସି। ଆରୁ ମୋର୍ ବାପା ମାକେ ହେଥିର୍ଲାଗି ମୁଇଁ ଭିଡ଼ିଓରେ ଦେଖେଇ ନାଇଁ ପାରେ। ମୁଇଁ ଯଦି ଭିଡ଼ିଓରେ ଦେଖାମି ବୋଲେ ତ ହେନ୍ତା କିଛି ବିଶେଷ କଥା ନାଇଁ ସେ, ମୁଇଁ କେତେବେଲେ ବି କ୍ୟାମେରା କେନ୍ଦ୍ରେଇ କରି ମୁଇଁ ଭିଡ଼ିଓ ଦେଖେଇଦେମି, ଏଟା ମୋର୍ ବାପା ମୋର୍ ମା ବୋଲିକରି। ବାକି ମୋର୍ ଭିତରେ ଗୁଟେ କଥାଟା ଆଏସି ଯେ ମୁଇଁ ସେମାନଙ୍କର ଭିଡ଼ିଓ ଯେତେବେଲେ ସେୟାର କରମି, ତ ସେମାନଙ୍କର ଇଚ୍ଛା ନାଇଁ ଥିବା, ସେମାନଙ୍କରଟା ପରମିସନ୍ ନାଇଁ ଥିବା, ମୁଇଁ ଯେତେବେଲେ କରମି, ସେଟା ଠିକ୍ ନାଇଁ ସେ ନା। ତ ହେଥିର୍ ଲାଗି ମତେ ଭଲ୍ ନାଇଁ ଲାଗେ। ଆରୁ ଦେଖାମି କାଣାକେ, ହେ କି ନି? ବାକି ହେନିକେ ଠିଆ ହେଇଥିସନ୍, ଏନିକେ ବସିଥିସନ୍, ଆମେ ବି ବସିଥିସୁଁ, ଆମେ ବି ଠିଆ ହେଇଥିସୁଁ, ହେନ୍ତା ଆରୁ। ତ ଏନିକେ ଇଟା ଯେନ୍ ଦିଶଛେ ନାଇଁ କେଁ, ଇ ଯେନ୍ ହଲଦିଆ ବିଲ୍ଡିଂଟା ଦିଶଛେ, ଇଟା ହଉଛେ ମୋର୍ ବାପା ଘର୍ ଘର୍। ଆରୁ ଇଟା ଯେନ୍ ନାଇଁ କେଁ, JCB, car ଟିକେ ଟିକେ ଅଳ୍ପ ଅଳ୍ପ ଦିଶଛେ କି ନି, ହେଟା ହଉଛେ ଗୁହାଲ୍ ଘର୍ ବଲ ତ, ଆକ୍ଚୁଆଲି ସେଟା ଆର୍ ଗୁଟେ ଘର୍ ଏ। ବାସ୍। ତ କାଏଁ ସେ ଭୁରକୁଟି ହଉଛୁ? ତମମାନେ କେ ମୋବାଇଲ୍ ନାଇଁ ଦେଖବ ଏଥର, ମୁଇଁ କହି ଦଉଛେଁ। ମୋବାଇଲ୍ ଦେଖିକରି ଭିନ୍ନ ଭିନ୍ନ ପ୍ରକାର କଥା ମାନେ ଶିଖୁଛ, ଯେନ୍ଟା କି ମତେ ଭଲ୍ ନାଇଁ ଲାଗେ। ହେଲା। ଆମେ ମୋବାଇଲ୍ ଯେନ୍ ଛୁଆମାନକେ ଭଲ୍ ଶିଖିବେ ବୋଲେ ନାଇଁ ଧରାସୁଁ, କିଛି ଗଲତ୍ ବି ଶିଖସନ୍ ଛୁଆମାନେ। ଯେନ୍ କଥା କି କମେଡି ବୋଲି ଭାବସନ୍ ମାନେ ନାଇଁ କେଁ, ହେ କଥା ମତେ ଶୁନବାର୍ ଲାଗି ଖରାପ୍ ଲାଗ୍ସି, ହେଥିର୍ଲାଗି ରାଗ୍ ଲାଗ୍ସି। ଏଛନ୍ ଖାଏସି, ଖରା ତାପେ ତାପେ ଭିଡ଼ିଓ ଟିକେ ପୋଷ୍ଟ କରିଦେସି, ତାପରେ କପଡ଼ା ଶୁଖାମି, ତାପରେ ପାଏନ୍ ଘିଚ୍ମି, ଘରକେ ନେମି, ଦୁଆର ଲାଇଟ୍ ଛାଡ଼ିଦେମି, ତାପରେ ରନ୍ଧା ବଢ଼ା କରମି। ମୋର୍ ରୁଟିନ୍ ଏଇଟା ବୋ। ମୁଇଁ ଯେନ ଥିଲେ ବି ହେଇଟା ହିଁ କରସି। ଦେଖଲ, ମୁଇଁ ନା କହେସିଁ କାଁ, ଟିକେ ତାହାକେ ଧୈର୍ଯ୍ୟ ନାଇଁ ଥାଏ। ତ ଇନ ଭାଜି ଶାଗ୍‌କେ ବାଛୁଥିଲା, ତ ମୁଇଁ କହେଲି ଗୁଟେ ଗୁଟେ କରି ନାଇଁ ବାଛୁଁ, ଚାଲ ଫେର୍ ମୁଇଁ ବାଛିକରି କାଟି ଦେସି ବୋଲିକରି। ତ ଇନେ ବହୁତ ସାରା ଧୁଇଲ୍ ମାଏଟ୍ ଲାଗିଥିଲା ବୋଲ, ତ ଏବେ ଜଷ୍ଟ ଫ୍ରେଶ୍ ଘିଚଲାଟା କିନି ବହୁତ ସାରା ମାଏଟ୍ ଲାଗିଥିଲା। ତ ମୁଇଁ ସେ ଯେନ୍ ମାଏଟ୍ ଏରିଆ ନାଇଁ କାଁ, ସେଟାକେ ପହେଲା ଛିଡ଼େଇ ଛିଡ଼େଇ କରି ଫିକିଦେଲି। ତାରପରେ କିନି ଇଟାକେ ମୁଇଁ ଭଲସେ କରି ସାଇଜ୍ କରମି ଆର୍ ତାପରେ କାଟିଦେମି। କେତେ ଆର୍ ଗୁଟେ ଗୁଟେ କରି ଛିଡ଼ଉଥିବ, ହେଁ କିନି? ତ ଇନ ମୁଇଁ ହେନ୍ତା କନି। ଆରୁ ଯେନ୍ ମାଏଟ୍ ହେଇଛେ ବହୁତଟେ, ତ ମୁଇଁ ଘରେ ତ ଧୁଇଲେ ଇଟା ମାଏଟ୍ ଯାଏ ନାଇଁ ନା, ସୁରକୁ କରବା, କଚର କଚର କରବା। ତ ମୁଇଁ କିନି ଚୁଆଁ ଶାଲ୍‌କେ ନେମି ଆର୍ ଇଟାକେ ଧୁଇ ଆନମି, ତାରପରେ ଫେର୍ ରନ୍ଧା ରୁନ୍ଧି ଫେର୍ ଷ୍ଟାର୍ଟ କରମି। ମାନେ ସିଆଡ଼େ ଭାତ୍ ଭୁତା ଏନ୍ତା ଟିକେ ହେଇଯାଇଥିଲା, ପଖାଲ୍ କରିଦେଇଥିନି ବୋଲ ତ। ତାପରେ ଇନ ଆଲୁକେ ଭାଜି ଦେଇଥିନି, ଆର୍ ଇ କଢ଼େଇରେ ତେଲ୍ କଢ଼େଇ କିନି ତ ବନେ ସାରା ମାନେ ତେଲ୍ ତେଲ୍ ହେଇଯାଇଥିଲା। ତ ଏଟାକେ ଟିକେ ସାଇଡ୍ କରିକି ରଖିଦେମି। ଆର୍ ଇନ ଯେନ୍ ତେଲ୍ ପଚରିବା କିନି, ସେ ତେଲ୍‌ରେ ହିଁ ଫେର୍ ଥରେ ଖଡି ଦେମି। ତ ସେଟା ଏଖା। ତ ଇନ ମୁଇଁ ସେ ଯେନ୍ ଆଲୁକେ ନେଇକେ ଟିକେ ମାନେ ସେ ଜେମଲାଲା ଟାଇପ୍ ହେଇଛେ କିନି, ଆମର୍ ଘରୁ ଯେନ୍ ଆନଲା ଆଲୁ, ତ ଛୋଟ୍ ଛୋଟ୍ ସାଇଜ୍‌ର, ତ ହେଥିର୍ ଲାଗି ମୁଇଁ ଇଟା ଚାଁଛି କରି ଏଖା ଭାଜସିଁ। ତାପରେ ସେଟାକେ ସାଇଡ୍ କରିଦେନି ଆରୁ ଉଜେଇ ବଣ୍ଢେଇ ଦେନି। ତାପରେ ଫୁଲ୍ ଗଛ୍‌କେ ଟିକେ ବାକି ଠକେଇଥିନି ଆରୁ ଜିଁ ଜୁଆଁ ଯାରେ ମା ଆରୁ ପଇସା ଦେଇକରି ଆଇଛେଁ ବୋଲିକରି କିନି ଇଟାକେ, ମାନେ 15 ମିନିଟ୍ ଖଣ୍ଡେ ତ ମୁଇଁ ତାହାକେ ଦେଖିଥିନି, ବସିକରି ଏଖା ଦେଖୁଥିଲି। ତାପରେ ସେତ୍କି ଭିତରେ କିନି ତେଲ୍ ବି ପଝରି ଯାଇଥିଲା ନା, ତାପରେ ସେ ଆଲୁକେ ସାଇଡ୍ କରିଦେନି। ସେନ ମୁଇଁ ପିଆଜ୍, ମିର୍ଚା, ତାପରେ ପାତଲ୍ ଘଣ୍ଟା ଏନ୍ତା ଭାଜି ଭୁଜା କରି ଇନ ମୁଇଁ ଶାଗ୍ ଦେଇଦେନି। ପୁରା ଦେଖ କେଡ଼େ ବଡ଼୍ କଢ଼େଇ ଥି କିନି ପୁରା ଗୁଟେ କଢ଼େଇ ହେଇଛେ, ଲେକିନ୍ ଇଟା ଅଣ୍ଟଲା ପରେ ଦେଖବ ଖାଲି କେତେ ହେବା। ରନ୍ଧା ବଢ଼ା ଆମର୍ ସରିଗଲା। ଭାଜି ଶାଗ୍ ବସେଇ ଦେଇଛେ, ପାଏନ୍ ପଜରିଛେ ଆଁଠେକ୍। ଆରୁ ମାନେ ଯେ ସାଲେ ଥିଲେ କିନି ଯିଏ ଚର୍ ଚର୍ ହେଇଯାଉଛେ, ଖରାକେ ଗଲେ ଖରା ଯାଉଛେ, ଘରକେ ଆସିଲେ ଶୀତ୍ କରୁଛେ। ସ୍ୱେଟର ହେଥିର୍ ଲାଗି ନି ଖୁଲବାର୍ ନା, ବସ୍ ଯାଉଛେ ସାୟଦ୍। ଏତ୍କି ବେଲେ ବସ୍ ଯାଏସି ଇଟା ଆମର୍ ଇନ। ନାଇଁ ସେ ମୋର୍ ବୁଆ ଘର୍ ଟ୍ରାକ୍ଟର ବାର ଆସୁଛେ। ମୋର୍ ବୁଆ ଘର୍ ଟ୍ରାକ୍ଟର ଆସୁଛେ ଇଟା। କେନ୍ତା ହେଇଛେ ଶାଗ୍ ଯେ ଦେଖମା, ଆଁଠେକ୍ ପାଏନ୍ ପଝରିଛେ ବାଗି ଲାଗୁଛେ, ଦେଖୁଛ। ଶାଗ୍ ହେତ୍କି ନାଇଁ ଥାଏ, ସେନ ପାଏନ୍ ଯେତେ ପଝରିଥିସି ଯେ ରେ ବୁଆ। ଶାଗ୍ ହେତ୍କି ନାଇଁ ନା, ଦେଖ ପାଏନ୍ ଯେତେ ଯେ। କଢ଼େଇ ଶାଗ୍ ହେବା ବୋଲିଥିନି ମୁଇଁ, ଦେଖଲା ବେଲକେ ଟିଚୁ ଖଣ, ଟିଚୁ ଖଣ ହେଇଛେ, ଟିଚୁ ଖଣ। ଇଟା ହେଇଗଲା ନା 4 ବଜିଆ ଟାଇମ୍, ଆରୁ ଇଟା ମୁଇଁ କିନି ଯେନ୍ ମୁଗଫୁଲି ଟିକେ ସିଝେଇ ଦେଇଥିଲି, ଶୁଖେଇ ଦେଇଥିଲି, ମାନେ ଇଟା ମୁଗଫୁଲିର ମଞ୍ଜି ଏ ବଲ ତ, ଯେନ୍ଟା ଦାଏଲ୍‌ଟା। ତ ଇଟା ମୋର୍ ମଝିଆ ମା କହେଲା ଯେ ଇଟା ଶୁଖେଇ ଦେଇଥା, ନେଇକରି ଯିବୁ ବୋଲିକରି। ଆଉ ଇଟା କିନି ଭରି ଦଉଥିଲା ଏଠାନେ, ତ ବସିକରି ମୁଇଁ ବି ଚାବୁଥିଲି। ମୁହୁଁ ଧୁଇବାକେ ଇଚ୍ଛା ନାଇଁ ଲାଗବାର୍, ସେ ଚୁଆଁ ଶାଲ୍‌କେ କେତେ ଯାଉଥିବ, ଫେର୍ ପାଏନ୍ ଘିଚୁଥିବ, ମୁହୁଁ ଧୁଉଥିବ, ହେଥିର୍ ଲାଗି କିନି ଇଚ୍ଛା ନାଇଁ ଲାଗବାର୍ ବେଲକେ ଆର୍ ମୁଇଁ ମୁହୁଁ ବି ନାଇଁ ଧୁଇବାର୍ ନା, ପୁରା ମୁହୁଁ କଲା କଲା ଦିଶୁଛେ ନି କେଁ। ସବୁବେଲେ ଫ୍ରେଶ୍ ହେଇକରି ରହେସି କିନି, ତ ହେଥିର୍ ଲାଗି ଏନ୍ତା ଥିଲେ କିନି ଭଲ୍ ନାଇଁ ବି ଲାଗୁଥିମି। ତ ଇନ କହେଲା ଯେ ମତେ ଯା ଜରି ଆନବୁ ବୋଲି, ତ ମୁଇଁ ଜରି ମାନେ ଯାହା ଯେନ ଅଛେ ବୋଇଲେ ସେ ସାଙ୍ଗେ ଏଖା ନିକ ଧରେଇଦେନି, ତତେ ଯେନ୍ଟା ଭଲ୍ ଲାଗୁଛେ ତୁଇ ସେ ଜରି ବାହାର୍ କର୍ ଆର୍ ତୁଇ ଭର୍, ଆର୍ ମୁଇଁ ଚାର୍ ଥର୍ ଆନା ଜାନା ନେଇ ହେଇପାରେ ବୋଲିକରି, କାରଣ ଘାଏ କିନି ମୁଇଁ ଆନି ଦେଇଥିନି, ସେ ଜରିଟା ବଡ଼୍ ହେଲା ବେଲା। ତ ଫେର୍ ଇଟା ଛୋଟ୍ ଜରି ଗୁଟେ, ତୋର୍ ମନ୍‌କେ ମନ୍ ତୁଇ ବାଛି ପକା, ବାହାର୍ କରି ପକା, ତୁଇ ଭର୍ ବଇନି। ଇନ ଅଂଶିକା ଫେର୍ କତରୁଛେ, ଦେଖୁଛ କିନି, ମୁଗଫୁଲି ଗୁଟେ ଗୁଟେ କରି ଝପଉଛେ ରେ ବୁଆ ବେଟି ବେଟି କରି। ଯେତେବେଲକେ ଝୁନୁର୍ ବାରି ଆସ୍ବା କିନି, ସେ ଝୁନୁ, ସେ ଆମର୍ ସେ ଯେନ୍ ପିଲା ଛୁଆ ଝୁନୁ ଗଲେ କି ଯାହା କଲେ ଦୁଇ ଭାଗ। ଦୁଇ ଭାଗ ହବନି ଆଉ। ହେତେବେଲକେ କେନ୍ କବାର୍ କରି ଯିବା କହ? ଏ, ହେଟା ସତ୍ କଥା ନା। ମୁଇଁ ଏକା ବଡ଼ ଭାଗ ପାଇମି। ଯେନ୍ ହଉଥିବ, ଯୋଉଥିବ, ବୋଇଲେ ସେ ପାଇବ ନା। ଏଇଟା ଅଛି, ସେଟା ଅଛି, ବୋଇଲେ ସେ କହୁଥିବ। ଆଉ ଯେନ୍ ଆଉ ଝୁନୁର୍ ହାତେ ତ ଛିଡ଼େଇ ନି ହେନ୍ତା ବି। କଲେ ତ ପାଇବୁ ରେ ନନି, ନାଇଁ କଲେ ପାଇବୁ ନା? ଆମେ ଏଟା ଘାଟିଥିନୁ ବୋଲି ସିନା ଚିନ୍ତା। ହେଥିର୍ ଲାଗି ତ, ହେତା ହେଲେ କେନ୍ କଦଳୀ ଖାଇବ? ବଡ଼ ଭାଗ ମତେ ମିଲବା। ଆର୍ ଇ ସବୁ ଜିନିଷ୍ ମିଶିକିନି ଏଟା ତାର୍ ବାପା ଅଧିକା ଖାଏସନ୍। ଜାଣା ବି ମୁଇଁ ବନାସି, ତାର୍ ବାପା 90% ଖାଇଲେ, ବାକି ଘର୍ ବାଲେ ନି କାଏଁ, ଆମେ ତିନି ମା ଛୁଆ, ତାର୍ ଦଦା ମିଶିକରି 10% ଖାଏସନ୍। ଏ ମା, ଏନ୍ତା, ଏନ୍ତା ଥୁକ୍ ବାହାରେ କେନ୍ତା ଏଇଟା ବୁଝେ। ଦାଁତ ଝଡ଼ବା ନା ହେତି ଲାଗି। ଚାର୍ ମା ଥିଲେ ନା କିଛି, ଚାର୍ ମା ଥିଲେ ଚୁଟକି ମୁଟକି କରସି ଆରୁ ଦେସି। ଚାର୍ ମା ଥିବାର ତ। ହେନ୍ତି ଅଛି। ନାଇଁ, ଇଟା ଭୁଲ କି ଆମରୋଟ ମାନେ ଆମେ ଯେ କରତେ ହେଟା କରିଛୁଁ। ଘଣ୍ଟା ଘଣ୍ଟା ବସିକରି ଅଣ୍ଟା ମୁଣ୍ଡ ଦୁଖେଇ। ଭାଗ, ତୁଇ ଭାଗ। ମୁଇଁ ଭାଗଲା ମିଲ ଖାଇବାକେ ନାଇଁ ପୋ। ହଁ, ନି ମିଲେନି। ତୋକେ ବି ତ ନାଇଁ ମିଲେ, ନାଇଁ ଗୋ। ମୁଇଁ ଆର୍ ଅଂଶିକା ହେଇଛୁଁ ଯେ ଏନ୍ତା ମୋର୍ ହାଡ଼ ଦିଶୁଛେ ଟଟି, ତା ମାଇସିର୍ ମୋବାଇଲ୍ ଅଛି। ମୋକେ ନେଇ ମୋବାଇଲ୍ କରବ ନ ରେ, ବନେଇ ନି ଦିସେ ବୋଇଲେ। କାଁ ହଉଛି ଯେ ବନେ ନି ହଉଛି ବଲବା। ଏଇ ବେଲକେ ତ ନୂଆଖାଇ ବେଲକେ ତ ଘିଚି ଘିଚି କରେ। ଏବେ ଆମର୍ କି ନାତି କି ନାତେନ୍ ଗୁଟେ ହେବା ଯେ ଆମକେ ବି ତ ବୁଢ଼ୀ ବୁଢ଼ୀ ବଲବା। ଆମେ ବି ବୁଢ଼ୀ ହେମୁ ନା। ଇ ଛୁଆ ପିଲା ଏଡ଼କି ଥିଲା, ଆରୁ ବି ବୁଢ଼ୀ ହେମୁ ନା। ତୋର୍ ନାତି ନାତେନ୍ ତ ଏଡ଼କି ବଡ଼ ବଡ଼ ହେଲେ ନା। ଏ ମା, ମୋର୍ ପଇସା କେନେ ରଖିଦେଇଛୁ? କେତେବେଲେ ପଇସା ଥିଲା ରେ? ଏଟା ପାଖକୁ ଆର୍ ଅଧା ଆମକୁ ଭଲ ଲାଗି ପାର୍ସଲ। ଧର, ରଖିଦେଇଥା। ପତି ନାନୀ ଟିକେ ରଖେ। କାଁ କରବା ଲାଗି? ରଖିଦେଇଥ ବେଲି ଯେ। ହାଟା ତୋକେ ଦେମି କେଁ ଯେ ବ୍ୟକ୍ତି? ବ୍ୟକ୍ତି ଆର୍ 5 ଟଙ୍କା ଥିଲା। କାଲି ସକାଲେ ଦେଖମି ରହ, ନେଇ ଥିଲେ ବି ଗୁଟେ ଦେମି ଯା। ନେଇ କରବୁ ରେ, କାଁ, ଖାଇ କୁରି ନେଇ ଦିଏ ବାବୁ ମା, ହଁ। ଯା କୁରି ମଗା ଯା, ଯା କୁରି ମଗା ବେନି କରାରୁ। ପିଟ୍ ଉଲେ ହ। ଇଟୁ କେ ଉଲେ ବଡ଼ା ଢିଟ୍ଟା ରେ। ଗୋଡ଼ କେ ଉଲେ ହ, ଦେ କୁରି ଦେ, ମୁଇଁ ନି ଜାନବ। ଯେତେ କୁରି ମଗା ତୁ କିନି। ପ୍ୟାର ସେ, ଆୟୁ କେନ୍ତା କହେସି? ହେ ବାଡ଼ି ବେଟ୍ ତ, ହେ ବାଡ଼ି ଦେ, ମୁଇଁ ବାଡ଼ି ପହଲା ଦେମି। କୁରି ହ, କୁରି ହ, ତୋର ମାସି କୁରି ଦେ। କୁରି ମଗା ବେନି କରିକିନା। କୁରି ମଗା। ହଁ, କେଚ୍ କେଚ୍ କୁରି। ହେନ୍ତା ନି ବଲ, ଜାନଲୁ କି ନି? ମାସି ଲୋକ୍ କେ କୁରି ଦିଅ, ଭିଡିଓ କାଟଲୁ ବଲ। ମାସି ଲୋକ୍। ଦେଖ, ଇଟାକେ ଦେଖ, ମତେ ପିଟସି। ପ୍ୟାର ସେ, ପ୍ୟାର ସେ ଦିଦି ବଲି ଦେଲି ଠଟେଇ, ହେତି ଭାବୁଛେ ମକେ ପିଟଲା ବଲି। ଏ ଅଂଶୀ। ମାସି ଲୋକ୍ କେ କୁରି ଦିଅ ବଲସ। ମାସି ଲୋକ୍ ମାନେ ଉଲେଇ ହେସନ୍ ଯେ ଛାଡ଼ି ନି ଦେଲେ ନି ଛାଡ଼ି ଦଉଛେ ରେ, ମତେ ଟୁକେଲ୍ ବଲ। ଏ ତ ଖାକି ଚାପସୁ, ପିଟସୁ। କ୍ୟା କରବୁ ଗୋ, ମୋର୍ ଉପରେ ଯାଇছি କି ନି? ହେ ଧୋଇଛି। ଏ ଅଂଶୀ। ବନେ କର କୁରି ଦେଇଛେ ନ ରେ ଦେ। ତଲ୍ ବାଟର ବାଲ୍ ହେଦିନ କାଟା ହେଇଛେ କେଁ ଯେ, କେନ୍ତା କର ଧରି ହେବା? ତୁଇ ଦେଖଲୁ ନା କେ ତୋର୍ ଆଖି? ଇଟାର୍ ସଙ୍ଗେ ବୋଲେ ଖଣେ ନି ପଟୁ, ନି। ନି ପଟତ ଗୋ, ଇଟା କେନ୍ ମାନେ ଏଇଛି। ତୋର୍ ଶଶୁର ଆର୍ କେନ୍ ତାଲି? ହେନ୍ତା ଲୋ, ହକ୍ରିଆଟା। ତୋର୍ ଶଶୁର ହେନ୍ତା ବି ହକ୍ରିଆ ହଉଥିଲା, ନି ହଉଥେ କି? ହେତିର୍ ଲାଗି ମଝିଆ ବାପା ସଙ୍ଗେ ବି ନାଇଁ କାଏଁ, କାମ୍ ଥିଲା ବେଲେ ହିଁ ପଟସି। ଏ ଦେଖ। ସକାଲ କେ ଦେମି ବଇନି ଯେ ତତେ, ସକାଲ କେ ଦେମି। ଜାନ ଯା। ହାତ ଧୁଇ ଯା, ହାତ ଧୁଇ ଯା। ଓଖୁନ ମୁଡ଼ି ହେଇଛୁ। ଟେଡ଼ପି ବାଜବା ବେଲାକେ। ଫେର୍ ଠଟେ କରି ଆସୁଛୁ ରେ ତୋର ମେସିକେ। ତାର ହାତ ଆର୍ ତାର ହାତ ଖୁଜଉଛେ ନା, ଆର୍ ତାର ଟୁନ୍ ଆର୍ ତାର ଟୁନ୍ ବାଜୁଛେ ନା। ଠେଙ୍ଗା ଧରମି ନା ରେ। ପଡ଼େ ତା ଲୁଣ କରି କେନ୍ତା ପଡୁଛେ।